ଆଶା ମୁଣ୍ଡା। ଆଉ ଖାଲାଏନ୍, ଆଉ ଗେଲାଏନ୍, ଆଉ ଯତନା ଯତନା ଆଦମୀ ଆର୍ ରହେନ୍, ସଭେ ଖାଇକରି ଗେଲାଏନ୍। ଆଉ ଖୁସି ଲାଗଲା। ଆଉ ଆମେ ତ ଓଡ଼ିଆ ଗଠିଆକେ ନି ଜାନି ନା, ସାଦରେ ଇହାଁ କାହିଁ ନା, ଜନ୍ କାହେ କାହେ, ଜନ ଭୁଲ ହୋଇ ରହି, ତୋହରେ ମାଫ କରବା। ଆମେ ଫିନ୍ ମନ୍ତ୍ରୀ କାହଲା ଆୱା ମୋର୍ ସାଙ୍ଗେ, ତୋହରେ ଯେ ଯେ ରଇନ୍ଧାଲ, ମାନେ ଫଟୋ ହବା କାହିକରି କାହଲାଇନ୍, ବେଲେ ଆମେ ଫଟୋ ହଲି। ଆଉ ମାନେ ଯେ ଯେ କେ ଚାଟନି ବନାଏ ରହେ, କେ ରୋଟି ବନାଏ ରହେ, କେ ପୁଡ଼ି ବନାଏ ରହେ, କେ ଚନା ଝୋର୍ ବନାଏ ରହେ, କେ ପଣା ବନାଏ ରହେ, ଉକେ ସବୁ ଖାଲାଇନ୍ ପିଲାଇନ୍, ଆଉ ମାନେ ଗାଡ଼ି ହାଁ ବୈଠକୁର ଗେଲାଇନ୍। ଦେଖ, ମନ୍ତ୍ରୀ ଯେତେବେଲେ ଆସିଥିଲେ, ତୁମକେ ଯେନ୍ ଘର ମାଲିକ ରହିଛନ୍, ଘର ବାହାଘର, ଆମେ କହିଓ ନି ଆଏ ରହେ କହିକୁର ଆମେ ଇଥି କହି ରହିନ୍, କମଲା ମୁଣ୍ଡା ଘର, କମଲା ମୁଣ୍ଡା ବୋଲାଲାକ୍, ଆଉ ହମକେ ସବକେ ଜୁଟାଲାକ୍, ଆଉ ମନ୍ତ୍ରୀ ଆଉ କହିକୁର କାହଲାକ୍, ଖାନେ ଆଲି, ସଭେ ସୌଗାତ କାରଲି, ଆଉ ଢୁକାଲି, ଆଉ ଖାନା ପାନା ବନାଲି, ଆଉ ଦେଲି, ଆଉ ପାନି ପୁନା ପିଲା, ଆଉ ବେଶ ବେଶ ଲାଗଲା କହିକୁର କାହଲାକ୍ ଚାଟନିକେ, ଆଉ ଚାଇଟ୍ ପକାଲା। ନମସ୍କାର, ମୋର୍ ନାଁ ସୁରଭି ମୁଣ୍ଡା, ଆମର୍ ୱାର୍ଡ଼ 9 ନମ୍ବର ୱାର୍ଡ଼। ମଣ୍ଡା ପିଠା ଥିଲା, ଚକୁଲି ପିଠା, ପୁଡ଼ି ଥିଲା, ଟମାଟର ଚଟନି, ନଡ଼ିଆ ଚଟନି, ସବଜି, ଚନା ସବଜି, ମଡ଼ିଆର ଖିରି। ଆମେ ତ ଏତେ ନି ଭାବିଥିନୁ ଆସ୍ବେ ବୋଲିକିନା, ଆମର୍ ଗରିବ୍ ଘର୍କେ ଆସ୍ବେ ବୋଲିକିନା ନି ଭାବିଥିନୁ ଆମେ କେଭେ। କିନ୍ତୁ ଆସ୍ଲେ ବେଲେ ହମକେ ଫିନ୍ ବହୁତ ଖୁସି ଲାଗଲା। ଅନୁପମା ଟୋପନୋ। ବହୁତ ଖୁସି ଲାଗଲା, ଯେହେତୁ ଆମର୍ ମାନେ ଆଦିବାସୀ ଘରେ ଗୁଟେ ଆସିକିରି ମନ୍ତ୍ରୀ ଖାଇମି କହିକିରି ଆମକେ ଯେତେବେଲେ ଜଣା ପଡ଼ଲା, ଆଉ ଯାହାର ଘରେ ଖାଇଲେ ସେ ବଡ଼ମା ଲାଗବେ, ସେ ଆସିକିରି ଆମର୍ ପୁରା ପରିବାର ସମସ୍ତଙ୍କେ କହିଲେ କି ଆଉ ମୋର୍ ଘରେ ଆସୁଛନ୍ ମନ୍ତ୍ରୀ ଗୁଟେ। ଯେହେତୁ ଯେତେବେଲେ ଇଲେକ୍ସନ୍ ହଉଛେ ସେତେବେଲେ ଖାଲି ଆସୁଛନ୍ ନେତାଗୁରା, ଆଉ ସୋଜ୍ ବେଲେ ନି ଆସବାର୍ କହିକିରି କହୁଥିଲେ। ଆଉ ତାମାନେ ଖାନା ଖାଇବାର୍, ନାସ୍ତା ଖାଇବାର୍ ଲାଗି ଗୁଟେ ଆମର୍ ଗରିବ୍ ଘର୍କେ ଆସ୍ବେ କହିକିରି ସେ ଏତେ ଖୁସି ହେଲେ, ଆଉ ପୁରା ତାମାନେ ପଡ଼ା, ଆମର୍ ସାହି ପଡ଼ୋଶୀ ସମସ୍ତଙ୍କେ ଡାକିକିରି ସମସ୍ତଙ୍କେ କହିଲେ କି ମୋର୍ ଘରେ ଆସିକିରି ସହଯୋଗ କର। ଆଉ ଆମେ ଯେତେ ଆଦିବାସୀ ତାମାନେ ଜାଣା ଖାଏସନ୍, ସେଇଟା ହିଁ ବନେଇଥିନୁ, ଆଉ ମନ୍ତ୍ରୀ ଆସିକିରି ଏତେ ଖୁସିରେ ଖାଇକିରି ଗଲେ, ଆମେ ବହୁତ ଖୁସି। ଖାଇବାରେ କାଣା କାଣା ଆଇଟମ୍? ଆମେ ଶୁଣିଥିଲୁ ବିନା ପିଆଜ ରସୁଣ ବାଲା। ବିନା ପିଆଜ ଲେସୁନ୍ ବାଲା, କାଏଁଯେ କି ମନ୍ତ୍ରୀ ଆଜ୍ଞା ଲେସୁନ୍ ପିଆଜ ନି ଖାଆନ୍, ଆମକୁ ଆଗରୁ କହିଦେଇଥିଲେ, ବେଲେ ସେ ହିସାବରେ ଆମେ ପୁରା ବିନା ଲେସୁନ୍ ପିଆଜରେ ମଣ୍ଡା ପିଠା, ଯେନ୍ତା କି ଆମେ ସିଝା ପିଠା, ଅଏଲ୍ ବି, ତେଲ୍ ବି ୟୁଜ୍ ନି କରି ଆମେ, ବହୁତ କମ୍ ତେଲ୍ ୟୁଜ୍ ହେଇଥିଲା। ଆଉ ସେ ଖୁସିରେ ଖାଇକିରି ଗଲେ, ଆଉ ଆମର୍ ତାମାନେ ମୁଣ୍ଡା ସମାଜ କି ଆମର୍ ମୁଣ୍ଡା ପରିବାର ବହୁତ ଖୁସି। ଦେଖନ୍ତୁ, ମନ୍ତ୍ରୀ ଯେ ଖାଇଲେ ଖୁସି ହେଲେ, ଆଉ ଯେମାନେ ବନେଇଥିଲେ ତାଙ୍କ ସଙ୍ଗେ ଡାକଲା, ତାଙ୍କ ସଙ୍ଗେ ଫଟୋ ହଉଥିଲେ, ସେ ମୁହୂର୍ତ୍ତ କେନ୍ତା ଦେଖୁଛନ୍? ଯେତେ ଖୁସିରେ ତାଙ୍କର ଫଟୋ ହେମା ଆସ କହି ଡାକିଲେ। ହଁ, ତାମାନେ ସମସ୍ତଙ୍କେ ଡାକିଲେ, ଯେହେତୁ ଆମେ ଗୁଟେ ମହିଳା, ଆମେ ଘରେ ହିଁ ରୋଷେଇ କରସୁଁ, ଆଉ ଆମର୍ ଘରର୍ ଲୋକ୍ ହିଁ ଖୁଆସୁଁ। ବେଲେ ଆଜି ଯେହେତୁ ମନ୍ତ୍ରୀ ନିଜେ ଡାକିଲେ ଆଉ କିଏ କିଏ କାଣା ବନେଇଥିଲ, ବହୁତ ଭଲ୍ ଲାଗଲା କହିକିରି ଫଟୋ ବି ଉଠାଇଲେ, ସେଥିର୍ଲାଗି ବି ଆମର୍ ପରିବାରର ବୋହୂମାନେ ବହୁତ ଖୁସି।